ଆର୍ ଗୁଟେ ବି ଜିନିଷ ଦେଖୁନ୍, ଇଟା ସିଆରାମ ବହୁତ ବଡ଼ ବ୍ରାଣ୍ଡ, ଆଉ ବିମଲର ଦେଖୁନ୍ ବହୁତ ବଡ଼ ବ୍ରାଣ୍ଡ କପଡ଼ା ମାନେ। ରିଲାଏନ୍ସର ଦେଖୁନ୍, ଇଟା ତାଙ୍କର ଗ୍ରୁପର ଏଟା ଦେଖୁନ୍, ହୋଲସେଲରେ ଆପଣମାନେ ନେଇକରି ବିକି ପାରବେ। ଦେଖୁନ୍ ଆପଣ ବେଙ୍ଗଲୋରୀ ଟିସୁ ଯେଟା ତାର ମାନେ ବହୁତ ଡିମାଣ୍ଡ, ଇହାନି ଏତ୍କି ହେଲେ ବି ପୁରବାର ବି ନାଇଁ। ଦେଖୁନ୍, ଇଟା ସେ ଖୁଦାନ ଜାଗା ଯେନ୍ ଜାଗା ଆପଣମାନେ ବେଙ୍ଗଲୋରୀ ଟିସୁ ଆପଣ ଆସିକରି ଘିନିକି ନେଇ ପାରବେ, ଆଉ ବଢ଼ିଆ ବେପାର କରିକି ଦୁଇ ପଇସା କମେଇ ପାରବେ। ତମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ଗୁଟେ ଆପଣଙ୍କର ଯେନ୍ଟା ଡିମାଣ୍ଡ କରୁଛେ, ହେନ୍ତା ଡିମାଣ୍ଡିଂ ଭିଡିଓଟେ, ଯେନ୍ଟା କି ହେଲେ ରିଟେଲର ମାନଙ୍କର କି ଯେନ୍ ମାନେ ଅନଲାଇନ ବେପାର କରୁଛନ୍, ତାଙ୍କର ଲାଗି ଗୁଟେ ବହୁତ ବଢ଼ିଆ ଜାଗା ଗୁଟେ କି ଆସିଛେ ଆପଣମାନଙ୍କୁ ଦେଖାବା ଲାଗି, ଯେନ୍ଟା କି ଅଛେ ସମ୍ବଲପୁର ମୁଦିପଡ଼ା, ଯେନ୍ଟା କି ମୀରା ଫେବ୍ରିକ। ତାଙ୍କର ଆଡ୍ରେସ ପୁରା ପ୍ରପର ବି ଲେଖି ବି ଦେଇଛେ, ଆଉ ଭିଡିଓର ଷ୍ଟାର୍ଟିଂରେ ବି ଆପଣଙ୍କୁ ଦେଖେଇ ଦେଇଛେ। ଇଟା ଇନକେ ଆସିକରି ଆପଣମାନେ ଯେନ୍ ମାନେ ଅନଲାଇନ ବିକୁଛନ୍, ତାଙ୍କର ଲାଗି ବହୁତ ବଢ଼ିଆ ହୋଲସେଲ ସପ୍ ଆଭେଲେବଲ୍ ଅଛେ। ଆପଣମାନେ ବହୁତ ବଢ଼ିଆ ବଢ଼ିଆ ପ୍ରାଇସରେ ତାଙ୍କର ଇ ଶାଢ଼ୀ ମାନେ ନେଇକରି କି ଯାହା ମେଟେରିଆଲ ମିଲୁଛେ, ଆପଣମାନେ ନେଇକରି ବିକି ପାରବେ। ପୁରା ହୋଲସେଲ ପ୍ରାଇସରେ ଆପଣମାନେ ଘିନି ପାରବେ। ତ ଆଜିକା ଯିମା ଅରିଜିନାଲ ହୋଲସେଲ ସପ୍‌ନୁ ଦେଖମା କାଣା କାଣା ମିଲୁଛେ, କେତେ ପ୍ରାଇସରେ ମିଲୁଛେ, ସେଟା ଆପଣଙ୍କୁ କିଛି ଆଇଡିଆ ଦେଇଦେମା। ଆପଣମାନେ ଯେନ୍ ବେପାର କରୁଛନ୍, ବହୁତ ପ୍ରଫିଟରେ ତାର ରହବାର୍ ଲାଗି ଚାହୁଁଛନ୍, ଇ ଭିଡିଓଟା ପୁରା ଲାଷ୍ଟ ଯାକ ଦେଖୁନ୍। ବହୁତ କ୍ୱାଲିଟି ବାଲା ଭିଡିଓଟା ହେବା, ବହୁତ ଇନଫର୍ମେଟିଭ ଭିଡିଓଟା ହେବା, ଆଉ ଆପଣଙ୍କୁ ପୁରା ଗୁଟେ ଖୁଦାନ ଗୁଟେ ଦେଖେଇ ଦେଉଛେ। ତ ଚାଲୁନ୍, ଭିଡିଓକେ ବିନା ଡେରି କରି ଷ୍ଟାର୍ଟ କର୍ମା ଆଉ ଦେଖମା। ସପ୍‌ର ଆଡ୍ରେସ ଦେଖୁନ୍, ଇ ଯେନ୍ ସିଟି ସେଣ୍ଟର ମଲ୍ ନା ଅଛେ, ଏଟା ଦେଖୁନ୍, ଏଟା ବିଗ ବଜାର ମୁଦିପଡ଼ାରେ ହିଁ ଅଛେ। ତାଙ୍କର ଆଡ୍ରେସଟା ଦେଖୁନ୍, କାନାରା ବ୍ୟାଙ୍କ ଯେନ୍ ଅଛେ, ଇଟା ଇ ଭିତରୁ ହିଁ ଯିବାର ପଡ଼ବା। ଦେଖୁନ୍, ଇଟା ବତ୍ରା କମ୍ପ୍ଲେକ୍ସ କୁହାଯାଏସି, ଇ ବତ୍ରା କମ୍ପ୍ଲେକ୍ସର ଭିତରେ ହିଁ ତାଙ୍କର ସପ୍‌ଟା ଅଛେ। ଆଉ ଯାଇକି ଦେଖେଇ ଦଉଛେ, ଏମିତି ଆସବେ, ଆଉ ଇ କମ୍ପ୍ଲେକ୍ସକେ ଏଣ୍ଟ୍ରି କଲା ବେଲେ ଦେଖୁନ୍, ରାଇଟ୍ ସାଇଡ୍‌ରେ ହିଁ ଦୁକାନ ପଡ଼ବା। ଦେଖୁନ୍, ଜନା ଗଲାନ, ଯେନ୍ଟା ହେଲା ମୀରା ଫେବ୍ରିକ୍ସ, ଇନିକି ଆସବେ। ସପ୍‌ଟା ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ, ବହୁତ ବଢ଼ିଆ ଜାଗାରେ ଅଛେ, ଆପଣମାନେ ଆସିକି ଦେଖୁନ୍, ନେଇପାରବେ। ହିନ୍ଦୀରେ ଆଉ ଓଡ଼ିଆରେ ଲେଖା ହେଇଛେ। ଏଇଟା ହେଲା ଦୁକାନଟା, ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ, ମୀରା ଫେବ୍ରିକ୍ସ ହୋଲସେଲ କ୍ଲଥ୍, ଏଟା ତାଙ୍କର ଦୁକାନ, ଆପଣ ଏଇଠି ଆସିକି ଘିନି ପାରବେ। ଠିକ୍ ଏନ୍ତା ପ୍ରକାର ଦେଖୁନ୍, ଆପଣ ଆମର ଏରିଆରେ ଯେନ୍ ବ୍ରାଣ୍ଡ ମାନେ ଚଲୁଛେ, ଦେଖୁନ୍, ଏଇଟା ସବୁ କମ୍ପାନୀ ମାନେ ଦେଖୁନ୍, ତାଙ୍କର ଇ କଲେକ୍ସନ ମାନେ ତା ହୋଲସେଲରେ ଆପଣମାନେ ଏଇଟା ଘିନି ପାରବେ ତାଙ୍କର ଦୁକାନରୁ। ଦେଖୁନ୍, ଯେନ୍ ମାନେ ବେପାର କରୁଛନ୍ ତାଙ୍କର ଲାଗି ଦେଖୁନ୍, କେତେ ବଢ଼ିଆ ବଢ଼ିଆ ବଡ଼ ବଡ଼ ବ୍ରାଣ୍ଡ ମାନେ ଦେଖୁନ୍, କରିଶ୍ମାନୁ ନେଇକରି ଇଆଡ଼େ ଦେଖୁନ୍, ସବୁ କମ୍ପାନୀ ଏଇଟା ଆଭେଲେବଲ୍ ଅଛେ। ଦେଖୁନ୍, ବାସନ୍ତୀ ଏଇଟା ଦେଖୁନ୍, ଇ କମ୍ପାନୀ ମାନେ ହିଁ ଚଲସି। ଆଉ ଇଆଡ଼େ ଦେଖୁନ୍, ବେଙ୍ଗଲୋରୀ ଟିସୁ ଯେଟା ତାର ମାନେ ବହୁତ ଡିମାଣ୍ଡ, ଇହାନି ଏତ୍କି ହେଲେ ବି ପୁରବାର ବି ନାଇଁ। ଦେଖୁନ୍, ଇଟା ସେ ଖୁଦାନ ଜାଗା ଯେନ୍ ଜାଗାନୁ ଆପଣମାନେ ବେଙ୍ଗଲୋରୀ ଟିସୁ ଆପଣ ଆସିକରି ଘିନିକି ନେଇ ପାରବେ, ଆଉ ବଢ଼ିଆ ବେପାର କରିକି ଦୁଇ ପଇସା କମେଇ ପାରବେ। ଏଇଟା ଦେଖୁନ୍, ତାଙ୍କରନୁ ଇଟା ମାନେ ମିଲି ଯାସି। ଇଟା ବି ଦେଖୁନ୍ ବେଙ୍ଗଲୋରୀ ଟିସୁ, ଇଟା ବି ଦେଖୁନ୍ କେତେ ବଢ଼ିଆ ବଢ଼ିଆ ନୂଆ ନୂଆ ଡିଜାଇନ, ତାଙ୍କର ଦୁକାନକେ ଆସିକି ଘିନି ପାରବେ। କେତେ ବଢ଼ିଆ ବଢ଼ିଆ କଲେକ୍ସନ ଦେଖୁନ୍, ଧୋତି ଗାମଛାନୁ ନେଇକରି ସବୁ ଯାହା ଯାହା ଅଛେ ତାଙ୍କର ଦୁକାନରେ ମିଲି ଯାଏସି। ଆପଣମାନେ ଥରେ ଖାଲି ଭିଜିଟ୍ କରୁନ୍ ନା, ଥରେ ପଛେ ଦେଖୁନ୍, କାଁ କରି ବୋଇଲେ ଏଟା ହୋଲସେଲ କାଉଣ୍ଟରରେ ଆମେ ପ୍ରାଇସ୍ ମେନସନ୍ କରି ନା ପାରୁ ସବକୁ। ତାମାନେ ଯେହେତୁ ହୋଲସେଲ କାଉଣ୍ଟରରେ ସବୁ ଯଦି କହିଦେଲେ ବେଲେ ଆଉ ଏଥିରେ ଭ୍ୟାଲୁଟା ନାଇଁ ଥାଏ। ଆପଣମାନେ ଭିଜିଟ୍ କରବେ ଆଉ ତାଙ୍କୁ ପଚରାବେ ବେଲେ ଆଉ ବଢ଼ିଆ ରେଟ୍ ଆଉ ସବୁ ଜିନିଷ ଜାନି ପାରବେ ଆଉ ବଢ଼ିଆ ସେ ଯାଇକରି ବେପାର କରିପାରବେ। ଏଇଟା ବି ଦେଖୁନ୍, କଟନ ଶାଢ଼ୀ ମାନେ ଦେଖୁନ୍, ଉଜାଲାର ଯେନ୍ଟା ଇହାନି ଚଲୁଛେ, ବହୁତ ଡିମାଣ୍ଡ, ବିହାଘରିଆ ଲାଗି ବହୁତ ଆପଣମାନେ ପରଚେଜ କରୁଛନ୍। ଏଇଟା ସେ ଜାଗା ଯେନ୍ ଜାନୁ ଆପଣମାନେ ନେଇକରି ଅନଲାଇନ ବି ବିକି ପାରବେ, ଅଫଲାଇନ ବି ଆପଣଙ୍କର ଦୁକାନରେ ବିକି ପାରବେ। ଏଇଟା ଦେଖୁନ୍, ହୋଲସେଲ କାଉଣ୍ଟର, ଏଇଟା ଖାଲି ହୋଲସେଲ ହିଁ ବେପାର ହେବା। ଆପଣମାନେ ରିଟେଲିଂ ନାଇଁ ପାଇ, ଖାଲି ହୋଲସେଲିଂ ଏଇଟା ଇ ଦୁକାନରେ ହିଁ ମିଲବା। ଦେଖୁନ୍, ସବୁ ବ୍ରାଣ୍ଡର ଆଭେଲେବଲ୍ ଅଛେ, ଆପଣମାନେ ଗୁଟେ ଦୁକାନ ହିଁ କାହିଁ ଯିବାର ନା ପଡ଼େ। ଏକ ସେ ଏକ ଜିନିଷ, ଏକ ସେ ଏକ ଜିନିଷ ସବୁ ଦୁକାନେ ତାଙ୍କର ଆପଣମାନେ ଘିନି ପାରବେ। ଦେଖୁନ୍, କେତେ ବଢ଼ିଆ ବଢ଼ିଆ ସାମାନ ମିଲୁଛେ। ଆମେ ତ ସବୁ ଶୋ କରି ନା ପାରୁ, ଆପଣମାନେ ତାଙ୍କର ଦୁକାନକେ ଭିଜିଟ୍ ହିଁ କରବାର ପଡ଼ବା। ଆର୍ ଗୁଟେ ବି ଜିନିଷ ଦେଖୁନ୍, ଇଟା ସିଆରାମ ବହୁତ ବଡ଼ ବ୍ରାଣ୍ଡ, ଆଉ ବିମଲର ଦେଖୁନ୍ ବହୁତ ବଡ଼ ବ୍ରାଣ୍ଡ କପଡ଼ା ମାନେ। ରିଲାଏନ୍ସର ଦେଖୁନ୍, ଇଟା ତାଙ୍କର ଗ୍ରୁପର ଏଟା ଦେଖୁନ୍, ହୋଲସେଲରେ ଆପଣମାନେ ନେଇକରି ବିକି ପାରବେ। ଦେଖୁନ୍, ଆପଣଙ୍କର ଦୁକାନ ମାନକୁ କେତେ ବଢ଼ିଆ ବଢ଼ିଆ ଜିନିଷ ଇ ଜାଗା ଦେଖୁନ୍, ସିଆରାମର ଯେନ୍ଟା ତାର ମାନେ କପଡ଼ା ମାନେ ଏଇଟା ଦେଖୁନ୍, ବହୁତ ଡିମାଣ୍ଡିଂ ଥିସି। ଇଟା ମାନେ ବି ଦେଖୁନ୍, ତାଙ୍କର ଦୁକାନେ ଆଭେଲେବଲ୍ ଅଛେ। ଆପଣମାନେ ଆସୁନ୍, ଘିନିକି ନଉନ୍, ବହୁତ ବଢ଼ିଆ ବେପାର କରିପାରବେ। ତ ଦେଖଲା, ଏନ୍ତା ଏନ୍ତା କଲେକ୍ସନ ତ ମିଲୁଛେ, ଆପଣମାନେ ବିଶ୍ୱାସ ନା କରନ୍, ଯେନ୍ ଯେନ୍ ପ୍ରାଇସରେ ମିଲୁଛେ, ଆପଣମାନେ ଆସିକି ତାଙ୍କର ଦୁକାନରୁ ନେଇ ପାରବେ। ଏନ୍ତା ଏନ୍ତା କଲେକ୍ସନ ଅଛେ ଯେ ବିଶ୍ୱାସ ବି ନା କରନ୍। ଆଉ ବି ବହୁତ ସାରା କଲେକ୍ସନ ଅଛେ, ସେଟା ଆମେ ଭିଡିଓରେ ଦେଖେଇ ନା ପାରୁ। କାଁ କରି ବେଲେ ଗୁଟେ ହୋଲସେଲ ସପ୍ ହେ, କେତେଟା ସିକ୍ରେଟ ମେଣ୍ଟେନ କରବାର ପଡ଼ସି, ସେଟା ଆପଣମାନେ ଦୁକାନକେ ଆଇବେ ବେଲେ ହିଁ ଜାନି ପାରବେ। ବହୁତ ବଢ଼ିଆ ବଢ଼ିଆ ଜିନିଷ ମିଲୁଛେ, ବହୁତ ବଢ଼ିଆ ପ୍ରାଇସରେ ମିଲୁଛେ, ଏକ ସେ ଏକ ବ୍ରାଣ୍ଡ, ସବୁ ପ୍ରକାର ଜିନିଷ ଇ ଜାଗାନୁ କଟନର ଆଭେଲେବଲ୍ ଅଛେ। ଆପଣମାନେ ଥରେ ଭିଜିଟ୍ କରୁନ୍, ଯେନ୍ ମାନେ ଦୁକାନ ମାନେ ଦେଇଛନ୍, ଆପଣମାନେ ନେଇକରି ବହୁତ ବଢ଼ିଆ ବେପାର କରିପାରବେ। ତ ଆଜିର ଭିଡିଓଟା ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ୍ କରୁନ୍। ତ ଏ ଭିଡିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡିଓରେ। ଜୟ ମା ସମଲେଇ।